ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର, ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। ତ କେନ୍ତା ଅଛନ୍ ଆପଣମାନେ? ଆମେ ସମସ୍ତେ ବହୁତ ଭଲସେ ଅଛୁଁ। ଆଶା କରୁଛେଁ ମା ସମଲେଇଙ୍କର କୃପାରୁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ବହୁତ ବହୁତ ସ୍ୱାଗତ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍କେ। ଫେର୍ ଗୁଟେ ମୋର୍ ନ୍ୟୁ ଫ୍ରେଶ୍ ଫ୍ରେଶ୍ ଭିଡ଼ିଓଟେ ମୁଇଁ ନେଇକିରି ଆସିଛେଁ ଆପଣମାନଙ୍କର ପାସ୍କେ। ତ ଚାલો, ଭିଡ଼ିଓଟା କଣ୍ଟିନ୍ୟୁ କର୍ମା। ଭିଡ଼ିଓକେ ଦେଖିବେ ଲାଷ୍ଟ ତକ୍। ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ ବି ନାଇଁ ଭୁଲବେ। ଯେନ୍ମାନେ ବି ଚ୍ୟାନେଲ୍ରେ ନ୍ୟୁ ଦେଖୁଛନ୍, ସବସ୍କ୍ରାଇବ୍ଟେ ନିଶ୍ଚିତ ଭାବେ କରି କରି ଯିବେ। ଆଉ ଇଟା ଦେଖୁନ୍, ମୁନଗା ଶାଗ୍ ବାଛୁଛିନି ମୁଇଁ। ଆଜ୍ ସବୁ ଦେଶୀ ଖାନା ରାନ୍ଧବାର୍ ଲାଗି ମୁଇଁ ମିଲିଛେ ମତେ ବଲୁନ୍ ତ, ଚାହେଲେ ବି ତ ନାଇଁ ପାଉଁ, ବାକି ମିଲିଛେ। ଆଉ ଇଟା କଲମୋ ଶାଗ୍, ଆମର୍ ବାରି ଆଡ଼େ ଖେତ୍ ପାଖେ ଘର୍ କିନି। ତ ମୁଇଁ ଗୁଟେ ଦେଇ ଦେଇଥିନି ଚିର୍ଟେ ଯେ କିନି, 4 ଦିନେ 5 ଦିନେ କଲମୋ ଶାଗ୍ ପୁରା ବହୁତ୍ଟେ ମିଲ୍ସି। ଆଉ ହେଟା ମୁନଗା ଶାଗ୍ ଆନିଥିଲୁ, ତ ବାଛୁଛେଁ। ଟାଇମ୍ ଇହାଦେ ସକାଲର୍ ନାସ୍ତା ପାନ୍ ସବୁ କରି କରି କିନି 9 ବାଜଲାନ। ତ ଇଟା ଦେଖୁନ୍, ସେ ରୋଡ୍ ସାଇଡ଼୍ରେ କିନି ଇ କର୍ଲା ବୁଟାଟା ଆମର୍ଟା ନୁହେଁସି ବଲୁନ୍ ତ, ଯାହାର୍ ଘର୍ ଦିଶଛି ହେଟା ତାକର୍ଟା, ସେ ମୋର୍ ଦେଢ଼ସୁର୍ ଘର୍ଟା। ତ ହେନ ସେ ଛୋଟ୍ ଛୋଟ୍ କର୍ଲା ଯେନ୍ ନାଇଁ ମିଲ୍ସି କାଁ, ଠୁସ୍ କର୍ଲା ଯେନ୍ ବଲସନ୍, ହେନ୍ତା କର୍ଲା ଗଛ୍ ଜଗେଇଛନ୍। ତ ବହୁତ୍ଟେ ଫଲିଛେ, ହେଟା ମୁଇଁ ଆଉ ବିନି ଯାଇକିରି ତୁଲୁଛୁଁ। ତ ଯେନ୍ ଦିନେ ମିଲ୍ସି କିନି, ସବୁ ଦେଶୀ ଖାନା ମିଲ୍ସି, ଉସତ୍ ଲାଗ୍ସି ରାନ୍ଧବାର୍ ଲାଗି। ତ ମୋର୍ ଭାତ୍ ହେଇ ସାର୍ଲାନ, ଦାଏଲ୍ ବସେଇ ଦେଇଛେଁ। ଆଉ ହେଟା ମୁନଗା ଶାଗ୍କେ ବାଛିଦେଲି, କଲମୋ ଶାଗ୍ ବି ଧୁଇ ଧୁଆ କରି ବାଛିକିରି କାଟିକି ରଖିଦେଇଛେଁ। ଆଉ ଏଇଟା କର୍ଲାକେ ବି ଏକେସାର୍ ନେଇକିରି ଯିମି, ଆଉ ସବୁକେ ଏକେସାର୍ ରାନ୍ଧ୍ମି। ଆଉ ଏତ୍କି ଭିତରେ ମୋର୍ ଦାଏଲ୍ କିନି ହେଇଯାଇଥିବାନ। ତ ଆଜି ମୋର୍ ପାଖେ ହେନ୍ତା କିଛି ଭିଡ଼ିଓ ନାଇଁ ଥାଇ ବଏଲେ ମୁଇଁ ଯେନ୍ଟା ବି ହଉଛେ ଟିକେ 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 ମୁଇଁ ଭିଡ଼ିଓକେ କରିଦେଇଛେଁ। ଆଉ ଇନ ଦେଖୁନ୍, ହେଟା ମୁଇଁ ଦେଖଉଛେଁ ଯେ କିନି ମତେ କର୍ଲା ମିଲୁଛେ ବୋଲିକିରି ଦେଖଉଛେଁ। ଇନ ଯେ ଗୁଟେ ନାନୀ ବସିଛନ୍ ବେଲେ ତାହାକୁ ଟିକେ ଭିଡ଼ିଓ କରିଦିଅ ବୋଇନି ଯେ ସେମାନେ ହେଟା ଭିଡ଼ିଓ କରିଦେଇଛନ୍। ଆଉ ଏଇଟା ମୋର୍ ଶାଶ୍ ମାନେ ବି ଅଛନ୍, କଥା ଲାଗୁଛନ୍ ତାକର୍ କାଣା କାଣା ଯେ। ଆଉ ମୁଇଁ କହେସି ନାଇଁ ଆପଣମାନଙ୍କୁ, ରୋଡ୍ ସାମ୍ନାରେ ଆମର୍ ଘର୍ ବୋଲି। ଏଇଟା ଦେଖୁନ୍, ମେନ୍ ରୋଡ୍, ଆଉ ସେ କର୍ଲା ବୁଟା ଯେନ୍ ଅଛେ ତାର୍ ପାଖେ ହେଟା ଡ୍ରେନ୍ ଅଛେ। ଆଉ ଜଣେ ହେଟା ଯେନ୍ କାଣା କରୁଛନ୍, ହେ ପାଖେ ନଲକୁଆଁ ବି ଅଛି, ଆମର୍ ସବୁ ସୁବିଧା। ତ ବାହାରଟା ମୁଇଁ ତୁଲି ସାରିଲା ପରେ କିନି ଭିତରକେ ଫେର୍ ଯାଇକିରି ତୁଲି, ବନେ ଗୁଡ଼ାଦୁ ମିଲଲା। ତ ବିନି ଆମର୍ ବଢ଼ିଆ କର୍ଲା ତୁଲସି, ଠୁସ୍ କର୍ଲା ଯେନ୍ଟା କିନି ଲୁକି ଲୁକି କରି ରହିଯାଇଥିସି କିନି ପତର୍ ପତର୍ ଭିତରେ। ବୋଇଲେ ସେ କେନ୍ତା କରି ଯେ ବହୁତ୍ଟେ ତୁଲି ଜାନ୍ସି ଭଲ୍ କରି। ମୁଇଁ ଯେନ୍ ଯେନ୍ଟା ଝୁଲୁଥିସି ହେଟା ନ ତୁଲସି ମୁଇଁ, ବାକି ସେ ହେଟା ଭିତରେ ତୁଲୁଛେ। ତ ଆମେ ଯେନ୍ ହାଉସ୍ ୱାଇଫ୍ ମାନେ ଅଛୁଁ, ଆମର୍ କାଣା ଖାଲି ଇଟା ନ ଆମର୍ ବ୍ଲଗିଂ, ଆମର୍ ରନ୍ଧା ଘରେ ଆମର୍ ବ୍ଲଗ୍ ହେଇଯାଉଛି। ରନ୍ଧା ବଢ଼ା ଆର୍ ସବୁଦିନେ ତ ବାହାରକେ ଯାଇକିରି ବାହାରର ଭିଡ଼ିଓ କରବାର୍ ସମ୍ଭବ ନୁହେଁସି, ସବୁଦିନେ କିଏ କାହିଁ ଯାଉଛେ କେଁ? ବାକି ଇଟା ଆମର୍ ରନ୍ଧା ବଢ଼ା କାମ୍ ଧାମ୍, ଇଥିରେ ଆମର୍ ଜୀବନଟା ଷ୍ଟାର୍ଟ ବି ହଉଛେ ଆର୍ ଶେଷ୍ ବି ହଉଛେ। ସକାଲୁ ଆରମ୍ଭ, ସକାଲୁ କିଚେନ୍କେ ଢୁକବ, ପୁରା ସନ୍ଧ୍ୟା ତକ୍ ଆମର୍ କାମ୍ ମାନେ ଇନ ନ ହଉଛେ। ଆର୍ ସବୁଦିନେ ତ କେନ୍ ବାହାରକେ ଯାଇକିରି ବୁଲାବୁଲି ଭିଡ଼ିଓ କାଣା ହେନ୍ତା ସମ୍ଭବ୍ ନାଇଁ ହେସି। ଆର୍ ସବୁଦିନେ ବି ହେନ୍ତା ଭଲ୍ ଭଲ୍ ରେସିପି ହଉ କି କାଣା ହଉ ଦେବାଟା ବି ସମ୍ଭବ୍ ନୁହେଁସି। ତ ଆଜି ମୋର୍ ପାଖେ ଭିଡ଼ିଓ ନାଇଁ ଥାଇ, ତ ମୁଇଁ ଭାବଲି ସବୁଟା ଟିକେ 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 ଏଇଟା ମୁଇଁ ଭିଡ଼ିଓ କରିଛେଁ ଆଉ ଆପଣମାନଙ୍କର୍ ସାଙ୍ଗେ ସେୟାର କରିମି। ତ ବିନି ହେଟା ବାହାରୁ ଫେର୍ ତୁଲବାର୍ ଲାଗି ଆସିଥିଲା। ତ ଦେଖୁନ୍, ମୋର୍ ମୁନଗା ଶାଗ୍ ଭଜା ସରିଯାଇଛେ, ଭାତ୍ ବି ସରିଯାଇଛେ, ଦାଲ୍ ଇହାଦେ ତଡ଼କା ଦେମି। ଆଉ କଲମୋ ଶାଗ୍ଟା ପଛେ ରାନ୍ଧ୍ମି, ଆଘ କର୍ଲାକେ ଭାଜି ଦେସି। ଆଉ ହେନ୍ତା ଠୁସ୍ କର୍ଲାରେ କିନି ଆଲୁ ମିଶାଲେ ପୁରା ସବୁ ମିକ୍ସ ହେସି, ବିଲକୁଲ୍ ବି ହେଟା ପିତା ନାଇଁ କରିକିନି। ତ ମୁଇଁ ସାଧା ରାନ୍ଧି ଦେଇଛେଁ। ଦେଖୁନ୍, ତେଲ୍, ସୋର୍ଷୋ, ନୁନ୍, ହଲ୍ଦି ଦେଇକିରି ମୁଇଁ ରାନ୍ଧି ଦେଇଛେଁ, ବିଲକୁଲ୍ ବି ପିତା ନାଇଁ କରି। ତ ବଢ଼ିଆ ଲାଗ୍ସି ଏନ୍ତେ ଠୁସ୍ କର୍ଲା। ଆଉ ସେ ଲମ୍ବା ଲମ୍ବା କର୍ଲା ଯଦି ହେବା ବଏଲେ କିନି ସେଥିରେ ନିଶ୍ଚିତ ଭାବେ ପୁରା ତେଲ୍ରେ ଟିକେ ଛାନ୍ବାକେ ପଡ଼୍ସି, ନାହେଲେ ତ ପିତା ଲାଗ୍ସି। ତ ଇହାଦେ ହଉଛେ ଇଟା ସନ୍ଧ୍ୟା ବେଲର୍ ଭିଡ଼ିଓ। ବର୍ଷା ତ ଆମର୍ ଆଡ଼େ କେତନେ ଏଠି ପୁରା ହଉଛେ। ମୁଇଁ ରନ୍ଧା ରୁନ୍ଧି କରି ସାରିଛେଁ ଆର୍ ବର୍ଷା କେତେ ଏଠି ହଉଛେ, ବାହାରି ହେବାର୍ ନାଇଁ ଘରୁ। ଆପଣମାନଙ୍କର୍ ଆଡ଼େ ବର୍ଷା ହଉଛେ କି ନାଇଁ ଯେ ମତେ ବତାବେ ତ। ତ ଇହାଦେ ଇଟା ସମସ୍ତେ କଥା ହେଲୁଁ ଯେ କିନି, ଯେନ୍ ଖାଇଥିବ ଯୁଡ଼େ, ବର୍ଷା ହଉଥିବା, ଘରୁ କାହିଁ ବାହାରି ନାଇଁ ହୁଏ, ପେଟେ ଗଦ୍ ଗଦ୍ ବାଗି ଲାଗୁଥିସି କିନି, ତ ପକଡ଼ି ମୁରହି ଚାହା ଖାଏମା ବୋଲି ହେଟା କଥା ଲାଗ୍ଲୁ। ତ ମୁଇଁ ଇଟା ବେସନ୍ ଥିଲା ବଏଲେ ବେସନ୍କେ ଦେଇଛେଁ, ପିଆଜ୍ କାଟିକି ରଖିଥିନି, ଆଉ ନୁନ୍ ଆଉ ସୁଢ଼ା ଟିକେ ଦେମି ଆଉ ମିର୍ଚା ଗୁଣ୍ଡ ଟିକେ ଦେମି। ହେତ୍କି ଦେଇକିରି କିନି ମୁଇଁ ବନାସି। କାଁ କରି ବଏଲେ ଅଦା ଉଦି ଯେନ୍ ବାଟିକିରି ମିର୍ଚା ଦେସନ୍ କିନି, ମୁଇଁ ନାଇଁ ଦିଏଁ। କାଁ ବଏଲେ ଛୋଟ୍ ଛୁଆମାନେ ଅଛନ୍, ସମସ୍ତେ ଖାଏବେ, ନିଜର୍ ସୁବିଧାକେ ଦେଖଲେ କିନି ଭଲ୍ ନାଇଁ ଲାଗେ। ଆର୍ ଯେନ୍ମାନେ ମିର୍ଚା ଖାଏବେ କିନି, ମୁଇଁ ଦୁଇ ତିନିଟା ଛାନି ଦେସି। ନିଜର୍ ସୁବିଧାକେ ଦେଖବ ବଏଲେ ନାଇଁ ହୁଏ, ଛୁଆମାନେ ଖାଇ ନାଇଁ ପାରବେ ତ ନିଜକେ ଭଲ୍ ନାଇଁ ଲାଗେ। ତ ମୁଇଁ ସାଧା କରି ହେନ୍ତା କିନି ପକଡ଼ି ବନେଇ ଦେସି। ଆର୍ ଆମର୍ ଘରେ ଏନ୍ତା ହେସି, ପକଡ଼ି ଯଦି ବନଉଥିବ, କିଏ ଖରଟା ଖାଏବା, ଖର୍ ବଏଲେ ପୁରା ସେ ଲାଲ୍ ହେଇକିରି କଡ଼ମ୍ କଡ଼ମ୍ ଯେନ୍ କରସି କିନି, ହେନ୍ତାଟା କିଏ ଖାଏବା, ଟିକେ ଯେ ହଲଦିଆ ହଲଦିଆ ହେଇଥିଲେ ଖାଏବା। ତ ଯିଏ ଯେନ୍ତା ଖାଏସି କିନି, ମୁଇଁ ହେନ୍ତା ନ ବନେଇ ଦେସି। ତ ଇଟାକେ ମୁଇଁ ଇହାଦେ ପେଷ୍ଟ କରିକିରି ରଖିଦେମି। ତେଲ୍ ବି ସିଆଡ଼େ ମୁଇଁ ବସେଇ ଦେଇଛେଁ। ବସେଇ ଦେଇଥିଲେ ଠିକ୍ ଗରମ୍ ହଉଥିବା, ଇଆଡ଼ୁ ପେଷ୍ଟ ଅନୁସାରେ କିନି ବେସନ୍ ଛାନିଦେଲେ ଭଲ୍ ହେସି। ଆଉ ପକଡ଼ିଟା ଗରମ୍ ଗରମ୍ ଖାଇଲେ ବେଶୀ ଭଲ୍ ହେସି। ଛାନତେଲ୍ ଯିମି ଆଉ ସମସ୍ତଙ୍କୁ ହେଟା ଦେଇତେଲ୍ ଯିମି, ଜଣେ ପରେ ଜଣେ ଦେଇତେଲ୍ ଯାଉଥିମି। ତ ଆଜିର ବ୍ଲଗ୍ଟା ଏନ୍ତା କରିନ ମୁଇଁ ବନେଇଛେଁ, ସବୁଟା ଟିକେ ଟିକେ ଦେଖେଇ ଦେଖେଇ କରି। ଆଉ ଆମର ହାଉସ୍ ୱାଇଫ୍ ମାନଙ୍କର୍ ନାଇଁ, ଏନ୍ତା ନ ଖାଲି ଆମର୍ ବ୍ଲଗିଂ ରନ୍ଧା ଘରେ ନ ବ୍ଲଗ୍ ହେଇଯାଉଛେ। ଆଉ କେତେ ଲୋକ୍ ବୋରିଂ ବି ହଉଥିବେ, କି ବୋରିଂ ବି ହଉଥିବା ଖାଲି ରନ୍ଧା ବଢ଼ା ଖାନା ପିନା କାଁ ବୋଲି। ବାକି ସମସ୍ତଙ୍କର୍ ବ୍ଲଗିଂ ନ ହେନ୍ତା ନ ଦେଖବ। ସବୁଦିନ ବାହାରକେ ଯେନ୍ ଦିନ ଯିବ, ଯେନ୍ ଦିନ ଭଲ୍ ରେସିପି ଦେଖବ, ଭଲ୍ ସେୟାର୍ କରି ହେସି, ନହେଲେ ହେ ରନ୍ଧା ଘରେ ନ ହିଁ ବ୍ଲଗ୍ ହେଇଯାଉଛେ। ତ ଭିଡ଼ିଓ ମାନେ ଦେଖୁଥିବେ ସାଙ୍ଗମାନେ, ଆଉ ହେନ୍ତା ଛୋଟ୍ ଛୋଟ୍ କମେଣ୍ଟ ଗୁଟେ ଗୁଟେ କରୁଥିବେ, ଯେନ୍ଟା କି ମୁଇଁ ଭାବସି ମୋର୍ ସାଙ୍ଗେ ଅଛନ୍ ମୋର୍ ସାଙ୍ଗମାନେ, ଆଉ ମତେ ସାଥ୍ ଦଉଛନ୍ ବାଗିର୍ ଲାଗୁଥିସି। ତ କମେଣ୍ଟ ଗୁଟେ ଗୁଟେ କରୁଥିବେ, ଲାଇକ୍ ଗୁଟେ ଗୁଟେ କରୁଥିବେ। ତ ଏଇଟାକେ ପେଷ୍ଟକେ ଇନୁ ଦେଖୁନ୍ ଥୁଇ ଦେଇଛେଁ, ମୁଇଁ ଜାଗାରୁ ଗାୟବ୍ ହେଇଯାଇଛେଁ, ମାନେ ତେଲ୍ ଦେଖି ଯାଇଛେଁ ଗରମ୍ ହେଲା କି ନାଇଁ ବୋଲିକରି। ବାକି କିନି ଇ ଜାଗାରେ ଲାଇନ୍ ପଲେଇ ଯାଇଥିଲା, ତ ତେଲ୍ ବିଲକୁଲ୍ ବି ଗରମ୍ ନାଇଁ ହେଇ। ତ ମୁଇଁ ହେଇଛେ କାଁ ବୋଲି ଟିକେ ପକେଇ ଦେଖିଲି ଯେ ବିଲକୁଲ୍ ବି ନାଇଁ ଦେଇ। ଭାପ୍ ଉଠୁଥିଲା, ବାକି ବିଲକୁଲ୍ ବି ନାଇଁ ହେଇ। ଲାଇନ୍ ପଲେଇ ଯାଇଥିଲା, ତ ଥଣ୍ଡା ହେଇଯାଇଥିଲା। ଫେର୍ ଲାଇନ୍ ଇହାଦେ ପଲେଇ ଆସିଛେ। ତ ଟିକେ ଗରମ୍ ହେବାର୍ ଲାଗି ଛାଡ଼ି ଦେଇଛେଁ, ଆଉ ଟିକେ ମୁଇଁ ସାଇଡ଼୍ ହେଇ ଦେଇଛେଁ। ତ ତେଲ୍ ଗରମ୍ ହେଇ ସାରିଲା, ଦେଖୁନ୍ ଇହାଦେ ହେଇଯାଇଛେ ଟିକେ ପରେ। ତ ମୁଇଁ ପକଡ଼ିକେ ଛାନବାର୍ ଆରମ୍ଭ କରିଦେଉଛେଁ। ଛାନତେଲ୍ ଯିମି ଆଉ ଦେଇତେଲ୍ ଯିମି। ତ ଇଟା ମୁଇଁ ତାର୍ ଆର ଦିନ ଭିଡ଼ିଓକେ ଛାଡୁଛେଁ। ଆଉ ତାର୍ ଆର ଦିନ ସକାଲେ ଇଟା ଭଏସ୍ ଓଭର୍ ଦେଲି ଆଉ ଭିଡ଼ିଓକେ ଅପଲୋଡ଼ କରୁଛେଁ। କେନ୍ ଦିନେ ଯଦି ଦିନେ କଟା ଦିନେକେ ଭିଡ଼ିଓ ଦେମି ବଲବ ବଲେ କିନି 2 ବଜେ ଭିତରେ ଭିଡ଼ିଓ ଦେଲେ ଠିକ୍ ଭ୍ୟୁଜ୍ ଆଏସି, ତ ନାଇଁ ବି ହୁଏ। ହେଥିର୍ ଲାଗି ତାର୍ ଆର ଦିନ ବି ମୁଇଁ ଭିଡ଼ିଓ ଛାଡ଼ି ଦେସି। ହଁ, କାଁ ହେଲା ଆଜି ତ ନାଇଁ ହେଲା ବୋଲସି, ଆର୍ ଆଜିରଟା କାଲ୍‌କେ ବି ହେନ୍ତା ଛାଡ଼ି ଦେସି। ତ ଦେଖୁନ୍, ଇଟା ମୁଇଁ ପକଡ଼ି କିନି ଘନା ଘନା କରି ଛାନତେଲ୍ ଯାଉଛେଁ, ଆଉ ସମସ୍ତଙ୍କୁ ଦେଇତେଲ୍ ଯାଉଛେଁ। ଆଉ ହେନ୍ତା କରିନ ମୁଇଁ ବ୍ଲଗିଂ ବନାସି। ପୁରା ଅଧା ଲୋକ୍ ଯେନ୍ ଲାଲ୍ ଲାଲ୍‌ଟା ଖାଏମୁ ବୋଇଲେ ଦେଇଦେଲି, ଅଧା ଟିକେ ଟିକେ ହଲଦିଆ ହେଇଥିବା ଦେମୁ ବୋଇଲେ ଖାଏଲେ, ଯାହା ଯେନ୍ତା ଖାଏଲା ହେନ୍ତା ଦେଇଦେଲି। ତ ଲାଷ୍ଟ ବି ହେଇ ବସଲାନ, ସମସ୍ତେ ଖାଇ ଖାଇ ସାଇଲେନୁ। ତ ଇଟା ଦେଖୁନ୍, ବାକି ମୋର୍ ଲାଗି ଅଗିର୍ଲା। ତ ମୁଇଁ ଇହାଦେ ଯାଉଛେଁ ଖାଇଯିମି। ତ ମୁଢ଼ି ପକଡ଼ି ଖାଇସାରିଲା ପରେ ଟିକେ ପରେ ଚାହା ମାନେ ଯେନ୍ ପିଇମୁ ବୋଲୁଥିଲେ, ଇଟା ଚାହା ବି ବସେଇ ଦେଇଛେଁ। ଆର୍ ମୁଇଁ ଖାଇ ଖୁଆ କରି ବ୍ଲଗ୍‌କେ ମୁଇଁ ଏଣ୍ଡ ବି କରୁଛେଁ। Bye bye.